ହାଏ ସାଙ୍ଗମାନେ, ନମସ୍କାର। ତ ଆଜି ମୁଇଁ ଲେଥା ତୁନ୍ ବନଉଛେଁ, ଆଉ କାହା କାହାକେ ଲେଥା ତୁନ୍ ଭଲ୍ ଲାଗ୍ସି ଯେ ମତେ କମେଣ୍ଟ କରିନା କହେବେ। ଆମର୍ ତ ସମ୍ବଲପୁରିଆ ମାନଙ୍କର ତ ଲେଥା ତୁନ୍ ପୁରା ଫେଭରେଟ୍ ଏ। ଆଉ ଏଟା ମୁଇଁ ଲେଥା ତୁନ୍ ରାନ୍ଧୁଛେଁ, ଆଉ କାହା କାହାକେ ଲେଥା ତୁନ୍ ଭଲ୍ ଲାଗ୍ସି ଯେ ମତେ କମେଣ୍ଟରେ ଜଣାବେ। ଦେଖୁନ୍ କେନ୍ତା ବଢ଼ିଆ ହେଇଛେ ପୁରା ଆଜି। କରଡି ବି ଦେଇ ଦେଇଛେଁ ଟିକେ। ସୁଦ୍ ମାନକର୍ ଖୁଦ୍ ଲେଥା। ଲେଥାର୍ ପରଝିବାର୍ କହଁର୍ ଗୁଟେ, ଉଫ୍, ପୁରା ମସ୍ତ। ମାନେ ତାର୍ ବାସ୍ନାକେ ହିଁ ତମର୍ ପୁରା ମନ୍ ଭରିଯିବା ପୁରା। ତ ଦେଖୁନ୍, ଲେଥାକେ ମୁଇଁ ପରଝି ବି ଦେଇ ସାଇଲିନ, କେନ୍ତା ବଢ଼ିଆ ଦିଶୁଛେ ପରଝି ଦେଲା ପରେ। ତାର୍ ଉପରେ ଧନିଆ ପତର୍ ଟିକେ ବି ପକେଇଦେମା, ଆଉ ଟିକେ ବଢ଼ିଆ ବାସ୍ନା ହେବା। ପୁରା ମସ୍ତ ଦେଖାଯାଉଛି ପୁରା, ସୁଖା ଭାତେ ଲେଥା ତୁନ୍। କରଡି ବି ଭାଜ୍ମି, କରଡି ବି ଘିନିକିନା ଆନିଛେଁ ଭାଜ୍ମି ବୋଲିକିରି, କରଡି ବି ଭଜା ହେବା। କରଡିକେ ଏଟା ଧୁଇ ଦେଇକିନା ଟିକେ ଫାପେ ସିଝେଇ ଦେମି। କାହିଁ ଫାପେ ନି ସିଝାଲେ ଟିକେ ଭଲ୍ ନି ଲାଗେ, ମତେ ଟିକେ ରାଗିଆ ରାଗିଆ ଲାଗ୍ସି, ତ ହେଥିର୍ ଲାଗି ମୁଇଁ ଟିକେ ସିଝେଇ ଦେସି। କେତେ ସୁନ୍ଦର ଲାଲ୍ ଲାଲ୍ କରି ପୁରା ମାନେ ଭାଜି ହେଇଗଲାନ ଏଟା। ଆଉ ଟିକେ ତାକେ ଲେହେଁଟେଇ ପୁହେଁଟେଇ ଦେଇକିନା କାଢ଼ିଦେମା ଆରୁ। ତ ଦେଖ, ମୋର୍ ଲେଥା ତୁନ୍ ଆଉ କରଡି ଭଜା ହେଇଯାଇଛେ। ମସ୍ତ ପୁରା ଏଟା ମୂଲା ତତି ଯାଉଛେ ପୁରା, ଧରି ବି ନି ହେବା। ତ ଆସ ଖାଏମା।